ଏ, ବସ, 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 ବସ। ମହାନ ମୁସ୍କିଲ ଥି ବିହାଟା ଠିକ୍ ହେଲା ବୋ ଦାଦା। ହଁ, 2 ଦିନ ହେଲା ତମର ଆଡ଼େ ଆସବି ଆସବି କହୁଛେଁ ଯେ, ଆଉ ବିଜି ଲାଗି ଆସି ନି ପାରବାର୍। ବିହା ବର ହେଲେ ଏନ୍ତା ଭିଡ଼ ଭାଡ଼ କାମ ଥିସି ବୋ, କେନ୍ତା କରବ? ଧର ତ ଧର, କାର୍ଡଟା ଧର। ହେ, ଜୁହାର। ଜୁହାର, ଜୁହାର, ଜୁହାର। କାଣା କହୁଥିଲି କି, ଜଲଦି ଟିକେ ଯିବୁ, ବରାତି ବି ଯିମା କହୁଛେଁ। ବରାତି ତ ଯିମା। ବରାତି କାଣା ଯିବ ହେଁ? ମନା କର, ବରାତି ଯିବାର ଦରକାର ନାଇଁ। ମଦ ପାନି ପିଇକିରି ଗୁନ୍ଦଲେ ହେବ ହେମିତି। ଆରେ କହବାର୍ କେ ପଡୁଛେ, ଏନ୍ତା ହଁ କହବାର୍। ବୋହୁ ଘରେ କାଣା କହୁଛନ୍ କି ଦା? ନା, ନା, ନାଇଁ, ଯିମା ଭାଇ, ଯିମା ନାଇଁ କାଁ, ସୁବିଧା ଅସୁବିଧା ଦେଖିକିରି ଯିମା ଗା। ଯିମା ଯେ, ଇ ଚାହା ଫାହା ଟିକେ ବନା। ହଁ, ମୁଇଁ ଚାହା ପାନି ଟିକେ ବନଉଛେଁ। ହଁ, ଯା। ହଁ, ହଁ। ଶୁନ୍ ତ ଭାଇ, ବିହା ହଉଛୁ ବୋଲେ ଦୁଇ ଚାରିଟା କଥା କହିଦେମି ବୋଲି ଭାବୁଛେଁ ବୋ। ହଁ ବୋ ଦାଦା, ଖାସ୍ କରି ତ ମୁଇଁ ତୋର୍ ନିକେ ହେଥିର୍ ଲାଗି ବୋଲି ଆସିଛେଁ। ବିହା ହଉଛେଁ ବୋଲେ ତୋନୁ ଦୁଇ ଚାରିଟା ଜ୍ଞାନ ନେବି ବୋଲି। ଦେଖ, ପହଲା କଥା, ମନୁଷ୍ ଜନମ୍ ହେଲା ପରେ ମା ବୁଆକେ ଡରସି, ପଢ଼ଲା ବେଲେ ମାଷ୍ଟରକେ ଡରସି, କଲେଜ ଗଲେ ପ୍ରିନ୍ସିପାଲକେ ଡରସି, ଚାକରି କଲେ ମାଲିକକେ ଡରସି, ଭଗବାନକେ ଡରସି। ଆଉ ବୋହୁ ଘରକୁ? ଡରେ ତାର୍ ନା କହି ନାଇଁ ପାରବାର୍, ତୁଇ ବୁଝି ନାଇଁ ପାରବାର୍। ବେଡ଼ା ଟିକେ ବେ, ହେଁ? ହେନୁ ତ ତୁଇ ବୁଝି ଯିବାର କଥା। ଦେଖ, ଯଦି ତତେ ତୋର୍ କନିଆ କହେଲା, "କାଣା କହେଲ?" ବୋଲେ ତୁଇ ନାଇଁ ଭାବବୁ କି ଶୁନି ନାଇଁ ପାରଲା ବୋଲି। ସେ ଶୁନିଛେ, ଲେକିନ୍ ତତେ ମଉକା ଦଉଛେ କି ଏଛେନ୍ ବି ଟାଇମ୍ ଅଛେ, କଥା ବଦଲେଇ ଦିଅ ବୋଲି। ବୁଝିଲୁ? ହେଥିର୍ ଲାଗି କହେସି, "କାଣା କହେଲ?" ବୋଲେ ସତର୍କ ରହବାର୍ ଜରୁରୀ। ହଏ ଗୋ। ହଁ, ହଁ, ହଁ। ଗୁରସ୍ ପ୍ୟାକେଟ୍ ଯତ ଆନିଦେବ। ଗୁରସ୍ ପ୍ୟାକେଟ୍? ହଁ। ଓହୋ, ଗୁରସ୍ ପ୍ୟାକେଟ୍। ଶୁନ୍ ତ, ଓଇ ତୁଇ ଟିକେ ବଇଥା, ଚାହା ଟିକେ ପିମା। ସ୍କୁଟି ଚାବି ଟିକେ ଦେ। ହଁ। ମୁଇଁ ଟିକେ ଗାଡ଼ିଟା ନେଇକି ଯାଇ, ଗୁରସ୍ ଟିକେ ନେଇକି ଯାଇ। ଶୁନ ତ, ହଁ? ଜଲଦି ଆଇବ। ହଁ, ଜଲଦି ଆଇମି, ଏଇଟା ଯିମି ଆର୍ ଆଇମି ଆର୍ କାଣା ଏଇଟା। ତୁମର ଦାଦା ଲାଲ ଚାହା ବିଲକୁଲ ନାଇଁ ପିଅନ୍, ଗୁରସ୍ ଚାହା ବେଲେ ସବୁବେଲେ ପିଉଥିବେ, ଯେତେ ଥର ଦଉଥ ଦିନକ। ମୋର୍ ଦାଦାର କ୍ୱାଲିଟି ବି ଅଛେ ନା ବହୁ। ହଏ ଗୋ, କେତେବେଲେ ଆସବ? ଏ, ଗେଟ୍ ବନ୍ଦ କରୁଛେଁ, ଏଛେନ୍ ଯାଉଛେଁ କାଏଁ ଯେ?